ଯେତେ ବି ଆମର୍ ଭାଇମାନେ ଅଛନ୍, ସବକର୍ ପାଖେ ତ ଗୁଟେ ଗୁଟେ ନିହାତି ପାନ୍ କାର୍ଡ ଥିବା। ଆର୍ ସେ ପାନ୍ କାର୍ଡରେ ଆପଣମାନେ କେନ୍ ଭୁଲ୍ କରବେ ଆର୍ 10,000 ଟଙ୍କା କେନ୍ତା କରି ଆପଣମାନକେ ଫାଇନ୍ ଦେବାକେ ପଡ଼ବା ଯେ, ସେଟା ମୁଇଁ ଆପଣମାନକେ ଇ ଭିଡିଓରେ ଗୁଟେ ଗୁଟେ କରି ବୁଝାମି ଆଜ୍ଞା, ବୁଝଲେ କି ନି? ଦେଖୁନ୍, ଆପଣମାନେ ଯଦି ବି ନୂଆ ନୂଆ ମୋର୍ ଚ୍ୟାନେଲ୍କେ ଦେଖୁଛନ୍ ବେଲେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରଟା ନି ଭୁଲବେ ଆଜ୍ଞା, ବୁଝଲେ କି ନି? ଆର୍ ଆମର୍ ଭିଡିଓକେ ଲାଇକ୍ ଗୁଟେ ବି କରିଦେବେ। ତ ଚାଲୁନ୍ ଜାନମା, କେନ୍ତା କଲେ 10,000 ଟଙ୍କା ଫାଇନ୍ ଭରବାକେ ପଡ଼ବା। ଆଜ୍ଞା ଦେଖୁନ୍, ଆପଣକେ ଯଦି ବି ଏଜ୍ ନି ହେବା ତାଲେ ଆପଣମାନେ ଗୁଟେ ପାନ୍ କାର୍ଡ ବନଉଛନ୍ ବେଲେ ସେଠାନେ ଆପଣମାନକେ ଫାଇନ୍ ଭରବାକେ ପଡ଼ବା 10,000 ଟଙ୍କା, ବୁଝଲେ କି ନି? ତାପରେ ସେକେଣ୍ଡ କଥା ହେଲା, ଆପଣମାନେ ଯେନ୍ ଗୁଟେ ପାନ୍ କାର୍ଡ ବନେଇ କରି କେନ୍ ନାଁ କି କାଣା ଗୁଟେ ଭୁଲ୍ ହେଇଗଲା ବେଲେ ଆର୍ ଗୁଟେ ପାନ୍ କାର୍ଡ ଆପ୍ଲାଏ କରିଦଉଛନ୍, ଯେନ୍ଟା କି ଦୁଇଟା ତିନିଟା ପାନ୍ କାର୍ଡ ହେଇଯାଉଛେ, ସେନ୍ତା ହେଲେ ବି ଆପଣମାନକେ 10,000 ଟଙ୍କା ଫାଇନ୍ ଭରବାକେ ପଡ଼ବା ଆଜ୍ଞା, ବୁଝଲେ କି ନି? ତାପରେ ସେନୁ ପଲେଇଗଲା, ଆପଣଙ୍କର ପାନ୍ କାର୍ଡରେ ଯଦି ବି ଆପଣଙ୍କର ଆଧାର ଲିଙ୍କ୍ ନି ନା ବେଲେ ବି ଆପଣମାନକେ 10,000 ଟଙ୍କା ଫାଇନ୍ ଭରବାକେ ପଡ଼ବା। ତାପରେ ସେନୁ ପଲେଇଗଲା, ଆପଣଙ୍କର ବ୍ୟାଙ୍କ ଖାତାରେ ଯଦି ବି ଆପଣମାନେ ବ୍ୟାଙ୍କରେ ଯଦି ବି ଜହ ଟଙ୍କା ଇନକମ୍ କରୁଛନ୍, ଆପଣଙ୍କର ବ୍ୟାଙ୍କ ଖାତାରେ ଜହ ଟଙ୍କା ଅଛେ, ଆରୁ ଆପଣମାନଙ୍କର ବ୍ୟାଙ୍କ ଖାତାରେ ପାନ୍ କାର୍ଡ ଲିଙ୍କ୍ ନି ନା ବଏଲେ ବି ଆପଣମାନକେ 10,000 ଟଙ୍କା ଫାଇନ୍ ଭରବାକେ ପଡ଼ବା, ପଡ଼ିପାରେ ବଲ ତ। ହେଥିର୍ ଲାଗି ଆପଣମାନଙ୍କର ବ୍ୟାଙ୍କ ଖାତାରେ ଯାଇକରି ପାନ୍ କାର୍ଡଟା ଲିଙ୍କ୍ କରିଦେଉଥୁନ୍। କାଁଜେ ବଏଲେ ପାନ୍ କାର୍ଡଟା ଲିଙ୍କ୍ କରିଦେଇଥିବ ବଏଲେ ନା ଆପଣଙ୍କର ବ୍ୟାଙ୍କ ଖାତାରେ ଜହ ଟଙ୍କା ରଖଲେ ବି ଆପଣଙ୍କର ବ୍ୟାଙ୍କ ଖାତାକେ ବ୍ଲକ୍ କରିଦେଇ ପାରନ୍, ନି ହେଲେ ଫାଇନ୍ ଭରବାକେ ପଡ଼ବା ଆଜ୍ଞା, ବୁଝଲେ କି ନି? ସେଥିର୍ ଲାଗି ଆପଣଙ୍କର ବ୍ୟାଙ୍କ ଖାତାରେ ଯାଇକରି ଆପଣଙ୍କର ପାନ୍ କାର୍ଡକେ ଲିଙ୍କ୍ କରୁନ୍। ତ ଭିଡିଓଟା ଏତେ ଥିଲା। ଭିଡିଓ ଭଲ୍ ଲାଗଲା ବେଲେ ନିହାତି ଆମର୍ ଭିଡିଓକେ ଲାଇକ୍ ଗୁଟେ କରବେ ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ।